ଜୁହାର, ଆଉ ଗୁଟେ ଫ୍ରେଶ୍ ଏପିସୋଡରେ ସମସ୍ତଙ୍କୁ ସ୍ୱାଗତ। ତ ଆଏଜ୍ ଆସୁନ୍ ଆମେ ୱାନ୍ ବାଇ ୱାନ୍ କ୍ୟାଟେଗୋରୀ ଉପରେ ଡିସ୍କସନ୍ କର୍ମା, ଯେନ୍ଟା କି ବିନା ଏଫର୍ଟରେ, ଲୋ ଏଫର୍ଟରେ ଏବଂ ଲୋ ଇନଭେଷ୍ଟରେ ହେଇପାରସି, ଯେନ୍ତା କି ଲାଇଫଷ୍ଟାଇଲ୍ ବ୍ଲଗିଂ। ଆପଣମାନେ ଯେତେବେଲେ ଘରେ ରହୁଛନ୍ କି କେନ୍ସି କାମ୍ କରୁଛନ୍, ସେ ଡିଟେଲ୍ସ ଉପରେ ଭିଡ଼ିଓ ବନେଇ ପାରବେ। ଯେନ୍ତା ବହୁତ ଲୋକ୍ ଅଛନ୍ ବ୍ଲଗର, ଯେନ୍ ମାନେ ଭିଡ଼ିଓ ବନାସନ୍, ଯେ କି ଇଣ୍ଡିଆର ଗୁଟେ ନମ୍ବର 1 ବ୍ଲଗର ହଉଛନ୍ ସୌରଭ ଯୋଶୀ ବ୍ଲଗ, ଆପଣମାନେ ଦେଖିଥିବେ, ମିଲିୟନ୍ସ ଅଫ୍ ଭ୍ୟୁଜ୍ ହେସି ଆଉ ଆଉଟ୍ ଅଫ୍ କ୍ରୋର୍ ଇନକମ୍ ହେସି ତାଙ୍କର ପର୍ ମନ୍ଥ। ତ ତାର୍ ପରେ ଆସ୍ଲା କୁକିଂ, ଯେନ୍ତା କି ଆମେ ଡେଲି ଲାଇଫରେ ସବୁଦିନ ଦୁଇଥର ତିନିଥର ଘରେ କୁକିଂ କରୁଛୁ। ତ ଆପଣମାନେ ଯଦି ଚାହିଁବେ ବେଲେ ଘରେ କୁକିଂ କରିକିରି ଭିଡ଼ିଓ ବନେଇ ପାରବେ, ଯେନ୍ଟା କି ବହୁତ କମ୍ ଖର୍ଚ୍ଚାରେ ନିଜର ମୋବାଇଲରେ ଛୋଟିଆ ଟ୍ରାଇପଡ଼ ଦ୍ୱାରା କିମ୍ବା ଜଣେ ଯଦି ସହଯୋଗ କରିକିରି ଭିଡ଼ିଓ ବନେଇଦେବେ ବେଲେ ଇଜିଲି ସେଟା ହେଇପାରବା। ତ ଡେଲି ଆମେ ଦୁଇଥର ତିନିଥର କୁକିଂ କରୁଛୁଁ, ତ ଭଲ୍ ଯେନ୍ଟା ବି ବନଉଛନ୍, ଯାହା ବି କଲେ ସେ ତାର୍ ଉପରେ ଆପଣ ଭିଡ଼ିଓ ବନେଇ ପାରବେ। ଆଉ ତାର୍ ଗୁଟେ ଭଲ୍ ଏକ୍ଜାମ୍ପଲ୍ ଦଉଛେଁ କୁକିଂ ବ୍ଲଗର, ଯେନ୍ଟା କି ଆମର୍ ଆଖପାଖେ ଇସାକ ମୁଣ୍ଡା ଇଟିଂ, ସେ ଯେନ୍ ଟ୍ରେଡିସନାଲ୍ ଫୁଡ଼୍ ପ୍ରାୟ ବନାସନ୍ ଏବଂ ତାହାକେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ବି ତାଙ୍କର୍ ମନ୍ କି ବାତ୍ରେ କହିଛନ୍, ତାହାକର୍ ବିଷୟରେ ଡିଟେଲ୍ସ ବତେଇଛନ୍। ତ ସେ ଉପରେ ବି ଆପଣମାନେ ଭିଡ଼ିଓ କରିପାରବେ। 3 ନମ୍ବରରେ ହଉଛେ, ଯେନ୍ତା କି ଆମେ ବିଭିନ୍ନ ଜୀବଜନ୍ତୁ ପୋଷୁଛୁଁ, କିଏ କୁକୁର୍ ପୋଷିଛନ୍, କିଏ ଗାଈ ରଖିଛନ୍, କିଏ ବିଲେଇ ରଖିଛନ୍, କିଏ କୁକୁଡ଼ା କି ଅନ୍ୟାନ୍ୟ ପକ୍ଷୀ ରଖୁଛନ୍। ତ ସେଟାକେ ଯେନ୍ତା କି ଖାନା ଦଉଛୁଁ, ସେ ତାକେ ମେଣ୍ଟେନ୍ ଯେନ୍ କରୁଛୁଁ, ସାଫ୍ ସୁତର୍ କରୁଛୁଁ, ସେ ତାର୍ ଉପରେ ଭିଡ଼ିଓ ବନେଇ ପାରବେ। ସବୁନୁ ମାନେ କମ୍ ଖର୍ଚ୍ଚାରେ ନିଜର୍ ମୋବାଇଲରେ ଆରାମରେ ଭିଡ଼ିଓ ବନେଇ ପାରବେ। ତାର୍ ପରେ ଆଉ ଗୁଟେ କ୍ୟାଟେଗୋରୀ ହଉଛେ ଯେନ୍ ମାନେ କି କାଉ ବୟ, ମାନେ ଗାଏ ଯେନ୍ ମାନେ ଚଲଉଛନ୍, ଛେଲ୍ ଯେନ୍ ମାନେ ଚରଉଛନ୍, ସେ ଉପରେ ବି ଭିଡ଼ିଓ ବନେଇ ପାରବେ, ଯେନ୍ଟା କି ଗୁଟେ ବହୁତ ଭଲ୍ ବ୍ଲଗ୍ ଆଏ। ଆଉ ଇ ସବୁ ଜିନିଷ୍ କେ ଲୋକ୍ ଇଣ୍ଡିଆ ବୋଲିକିରି ନି, ଇଣ୍ଡିଆର ବାହାରର୍ ଲୋକ୍ ବି ଇଟାକେ ଦେଖସନ୍। ତାର୍ ପରେ ପଲେଇ ଆସ୍ଲା 6 ନମ୍ବରରେ ରାଜମିସ୍ତ୍ରୀ, ରଙ୍ଗ ମିସ୍ତ୍ରୀ, ପୁଟି ମିସ୍ତ୍ରୀ, ଯେନ୍ ମାନେ ମିସ୍ତ୍ରୀ ବିଭିନ୍ନ ପ୍ରକାର ଘର୍ ନୁ ଧରିକିରି ଅନ୍ୟାନ୍ୟ କାମରେ ଲାଗୁଛନ୍, ସେମାନେ ନିଜର୍ କାମକେ ଦେଖେଇ ପାରବେ ଭିଡ଼ିଓ ମାଧ୍ୟମରେ ଯେ ଆମେ ଇଟା ଏନ୍ତା କାମ୍ କରସୁଁ। ଯେନ୍ତି କି ଗୁଟେ ରାଜମିସ୍ତ୍ରୀ ଇଟା କେନ୍ତା ଯୋଡ଼ସି, ପ୍ଲାଷ୍ଟର କେନ୍ତା କରସି, ପୁଟି କେନ୍ତା ଲଗାସି ରଙ୍ଗ ମିସ୍ତ୍ରୀ, ଟାଇଲ୍ କେନ୍ତା ଫିଟିଂ କରାହେସି, ଇ ସବୁ ଉପରେ ଭିଡ଼ିଓ ବନେଇ ପାରବେ। ବହୁତ ଭଲ୍ ଭ୍ୟୁ ଇ ମାନକର୍ ଯିସି। 7 ନମ୍ବରରେ ହଉଛେ ଭେଜିଟେବୁଲ୍ ଭେଣ୍ଡର, ଯେନ୍ତା କି ପରିବା ବିକାଲି, ଯେନ୍ ମାନେ ଡେଲି ଲାଇଫରେ ବିଭିନ୍ନ ପ୍ରକାର ପନିପରିବା ବିକ୍ରି କରୁଛନ୍ ମାର୍କେଟରେ କି ବୁଲା ବିକାଲି ଭାବରେ କରୁଛନ୍, ସେମାନେ ଇ ଭିଡ଼ିଓ ବନେଇକିରି ଆରାମସେ ଦୁଇ ପଇସା କମେଇ ପାରବେ। ଦୁଇ ତିନିଟା ଚ୍ୟାନେଲ୍ ବି ଅଛେ ସେମାନଙ୍କର, ଗୁଟେ ଗୁଲେଶ ଭାସ୍କର କହିକିରି ଗୁଟେ ଚ୍ୟାନେଲ୍ ଅଛେ। ଆଉ ଗୁଟେ ପିଲାଟେ ଯିଏ ନିଜେ ବିକ୍ରି କରସି ଆମର୍ ସମ୍ବଲପୁର ପାଖର, ବହୁତ ବଢ଼ିଆ ତାର୍ ବି ଭ୍ୟୁ ଯାଉଛେ, ସେ ଡେଲି ଭିଡ଼ିଓ ଛାଡ଼ସି। ତ ସେ ଭଲିଆ ଆପଣମାନେ କରବେ ବେଲେ ବି ମସ୍ତ ଆପଣମାନଙ୍କର ଭ୍ୟୁ ବି ଯିବା। ତାର୍ ପରେ ବସ ଇଲେକ୍ଟ୍ରିକ୍ ୱାୟାରିଂ। ଦେଖୁନ୍, ଇଲେକ୍ଟ୍ରିକ୍ ୱାୟାରିଂ ବହୁତ ଲୋକ୍ ନି ଜାନତ୍, ଆଉ ଯେନ୍ଟା କି ରିସ୍କ ହେ ବହୁତ, ଯଦି ଭୁଲ ଭାଲ କେନ୍ଥି ଯୁଡ଼ି ଦେଲେ ଜୀବନ ଯିବାର ବି ଆଶଙ୍କା ରହେସି। ତ ଇଲେକ୍ଟ୍ରିକ୍ ୱାୟାରିଂ ଉପରେ ଟିପ୍ସ ଦେଇ ପାରବେ, ବୋର୍ଡ କେନ୍ତା ବନାଯିସି, ତାର୍ କନେକ୍ସନ୍ କେନ୍ତା ଦିଆଯିସି, ବଲ୍ବର କନେକ୍ସନ୍ କେନ୍ତା ରହେବାର୍ କଥା, ଅନ୍ୟାନ୍ୟ ଜିନିଷ୍ ଯେନ୍ ସବୁ ଯାହାର ଆଇଡ଼ିଆ ଅଛେ, ଯେନ୍ ମାନେ କାମ୍ କରସନ୍, ଇଲେକ୍ଟ୍ରିକ୍ ୱାୟାରିଂ ଉପରେ ଭିଡ଼ିଓ ବନେଇ ପାରବେ। ଟେଲର ଇନଷ୍ଟ୍ରକ୍ସନ୍, ଟେଲର ମାନେ ଯେନ୍ ମାନେ ସିଲାଇ କରୁଛନ୍, ସେମାନେ ବତେଇ ପାରବେ ଯେ କପଡ଼ା କେନ୍ତା ସିଲା ଯିସି, କେନ୍ଟା କେନ୍ତା ଡିଜାଇନ୍ କେନ୍ତା ବନା ହେସି, ତାର୍ ଉପରେ ବିଭିନ୍ନ ପ୍ରକାର ଟିପ୍ସ ଦେଇ ପାରବେ। ଆଜି ଡେଟ୍ରେ ବହୁତ ରେଡ଼ିମେଡ଼୍ ଲୋକ୍ ନିଜେ ୟୁଜ୍ ବି କରୁଛନ୍ ଏବଂ ବନଉଛନ୍ ବି ଟେଲର ମାନଙ୍କରେ, ତ ତାର୍ ଉପରେ ଟିପ୍ସ ଦେଇ ପାରବେ। ତାର୍ ବାଦେ ପଲେଇ ଆସ୍ଲା ଯେନ୍ ମାନେ ଚିକେନ୍, ମଟନ୍ ଏ ସବୁ କଟିଂ କରିକିରି ସେଲିଂ କରୁଛନ୍, ସେମାନେ ବି ଭିଡ଼ିଓ ବନେଇ ପାରବେ। କାଏଁ ଇଟା ASMR ଭିଡ଼ିଓରେ ପ୍ରାୟ ଯିସି। ଆଉ ଆପଣମାନେ ଦେଖିଥିବେ, ସର୍ଚ୍ଚ ବି କରିପାରୁନ୍ ଯେ ଇ ଭଲିଆ ଭିଡ଼ିଓ ମିଲିୟନ୍ସ ଅଫ୍ ଭ୍ୟୁ ଯିସି। ମାଛ୍ ଯେନ୍ ମାନେ କାଟୁଛନ୍, ମିଲିୟନ୍ସ ଅଫ୍ ଭ୍ୟୁ ଯିସି ଭିଡ଼ିଓ ମାନେ। ତ ନିଜେ ଯେନ୍ ପ୍ରଫେସନ୍ କରୁଛନ୍, ସେ ତାର୍ ଭିଡ଼ିଓକେ ବନେଇକିରି ଯଦି କରବେ ବେଲେ ନିଶ୍ଚିତ ଭାବରେ ସକ୍ସେସ୍ ହେବେ। 11 ନମ୍ବରରେ ପଲେଇ ଆସ୍ଲା ମାର୍କେଟ ବ୍ଲଗ୍। ଯେନ୍ ମାର୍କେଟ ବହୁ ମାନେ ପର୍ ୱିକ୍ରେ ଦୁଇଟା, ତିନିଟା, ଚାରିଟା ମାର୍କେଟ ବସୁଛେ, ନିଜେ ଯଦି ମାର୍କେଟ ବ୍ଲଗିଂ କରିପାରବେ ତ ଇତାର୍ ବି ଭ୍ୟୁ ଭଲ୍ ଯିସି। ବହୁତଟେ ମାର୍କେଟ ବ୍ଲଗର ଏବେ ପ୍ରାୟ ବାହାରି ଗଲେନ, ଭିଡ଼ିଓ ସବୁ ବନଉଛନ୍, କେନ୍ ମାର୍କେଟରେ କେନ୍ ଶସ୍ତା ହେଲା, କାଣା ହେଲା, କେନ୍ତା, କେନ୍ ଭଲିଆ ପରିବା ବିକ୍ରି କରୁଛନ୍ କି ଅନ୍ୟାନ୍ୟ ସାମଗ୍ରୀ ବିକ୍ରି କରୁଛନ୍, ସେ ତାର୍ ଉପରେ ଡିଟେଲ୍ସ ଭିଡ଼ିଓ ବନେଇ ପାରବେ। ତାର୍ ପରେ ଆସ୍ଲା ଟୁର୍ ବ୍ଲଗ୍, ଯେନ୍ତେ କି କେନ୍ସି ଡ୍ୟାମ୍ ଭିଜିଟ୍ କରି ଗଲେ, ପିକନିକ୍ ସ୍ପଟ୍ ଭିଜିଟ୍ କରି ଗଲେ, ଟେମ୍ପୁଲ୍ ଯେନେ ମନ୍ଦିର୍ ଅଛେ, ସେ ମନ୍ଦିର୍ର ତାର୍ ବିଶେଷତା, ମନ୍ଦିର୍ର ରାସ୍ତା, ମନ୍ଦିର୍ ନେକେ କେନ୍ତା ପହଞ୍ଚି ପାରବେ, କେନୁ କେନ୍ତା ଡିଷ୍ଟାନ୍ସ ଆଏ, ଇତାର୍ ଉପରେ ବତେଇ ପାରବେ। ଇତାର୍ ଉପରେ ବି ବହୁତଟେ ଭ୍ୟୁ ଯିସି, ଲୋକ୍ ମାନେ ସବୁ ଦେଖସନ୍। ତାର୍ ପରେ ପଲେଇ ଆସ୍ଲା କୀର୍ତ୍ତନ ବ୍ଲଗ୍। ସିଜନରେ କୀର୍ତ୍ତନ ମାନେ ବହୁତ ହେସି, ତ ତ କୀର୍ତ୍ତନରେ ଆପଣ ଭିଡ଼ିଓ ବନେଇ ପାରବେ। ଆଜି ଡେଟ୍ରେ ପଶ୍ଚିମ ଓଡ଼ିଶାରେ କୀର୍ତ୍ତନ ବ୍ଲଗ୍ ସବୁନୁ ବେଶୀ ଭାଇରାଲ୍ ହଉଛେ। ବହୁତଟେ ସିଙ୍ଗର ଯେନ୍ମାନେ କୀର୍ତ୍ତନ ଗାଏସନ୍, ସେମାନେ ୟୁଟ୍ୟୁବ୍ ମାଧ୍ୟମରେ ଫେମସ୍ ବି ହେଇଛନ୍ ଆଉ ଲାଖ ଲାଖ ଟଙ୍କା ଇନକମ୍ ବି କରୁଛନ୍। ତାର୍ପରେ ଆସ୍ଲା, ଯେନ୍ତେ କି ଆଦିବାସୀ ଫୋକ୍ ଡ୍ୟାନ୍ସ। ଏଖେନ୍ ସବୁଠାନେ କଲା ସଂସ୍କୃତିକେ ବଞ୍ଚାବାର୍ ଲାଗି ସବୁ ଜାଗାରେ ପ୍ରାୟ ନୃତ୍ୟ ଗୀତର ଆୟୋଜନ କରୁଛନ୍ ଏବଂ ହର୍ ଗାଁରେ, ହର୍ ପଡ଼ା ମାନଙ୍କରେ ତାଙ୍କର୍ ନିଜ ନିଜ ଡ୍ୟାନ୍ସ ଗ୍ରୁପ୍ ସବୁ ଅଛେ। ତ ସେ ଭଲିଆ ଡ୍ୟାନ୍ସ ଗ୍ରୁପ୍ ଯେନ୍ ମାନଙ୍କର ଅଛେ, ସେଥିର୍ ଭିଡ଼ିଓ ବନେଇ ପାରବେ। ଆଇଦର ଯଦି ନିଜେ ଚ୍ୟାନେଲ୍ କରୁଛନ୍, ତ ସେମାନଙ୍କର ଭିଡ଼ିଓ ଗାଁ ଗାଁ ଯାଇକିରି ଯଦି ବନେଇକିରି ଛାଡ଼ବେ, ସେଟା ବି ଗୁଟେ ବହୁତ ବଢ଼ିଆ ଚଲବା। ପ୍ରୋବ୍ଲେମ୍ ବ୍ଲଗ୍, ଯେନ୍ତା କି ଦେଖୁନ୍, ଆଜି ଡେଟ୍ରେ ବହୁତଟେ ୱେବ୍ ଚ୍ୟାନେଲ୍ ତିଆରି ହେଇଛେ ୟୁଟ୍ୟୁବ୍ରେ, ଖାଲି ବିନା ଲାଇସେନ୍ସ, ବିନା ରେଜିଷ୍ଟ୍ରେସନରେ ସେମାନେ ପ୍ରୋବ୍ଲେମ୍ ମାନକେ ଉପସ୍ଥାପନ କରସନ୍। ଯଦି କଣ୍ଟ୍ରୋଭର୍ସି ଭିତରକେ ନି ଯିବେ, କାହାରିର୍ ବିରୋଧରେ ନି କହିକିରି ପ୍ରୋବ୍ଲେମ୍କେ ଉପସ୍ଥାପନ କରବେ, ଯେନ୍ଟାକି ଜନସାଧାରଣ ଯେନ୍ ସମସ୍ୟାର ସାମ୍ନା କରୁଛନ୍, ସେ ପ୍ରୋବ୍ଲେମ୍କେ ଯଦି ଉପସ୍ଥାପନ କରବେ, ସେଟା ଗୁଟେ ବହୁତ ଭଲ୍ ଭିଡ଼ିଓ ହେବା। ଲୋକମାନେ ବହୁତ ଦେଖସନ୍ ବି ଏଇଟା। ୟୁଟ୍ୟୁବ୍ରେ, ଫେସବୁକ୍ରେ, ଇନଷ୍ଟାରେ ବହୁତଟେ ଭାଇରାଲ୍ ହେସି। ତାର୍ପରେ ଆସ୍ଲା ଫିଟନେସ୍ ଟିପ୍ସ, ଯେନ୍ଟାକି ଆଜି ଡେଟ୍ରେ ଦେଖୁନ୍, ଲୋକମାନେ ଜାଦା ଫିଜିକାଲ୍ ୱାର୍କ ନି କରବାର୍ ଦ୍ୱାରା ଫିଜିକାଲ୍ ଫିଟନେସ୍ ଉପରେ ଏଫେକ୍ଟ ପଡୁଛେ। ତ ସେ ଫିଟନେସ୍ ଟିପ୍ସ ଦେଇପାରବେ। ଏକ୍ସରସାଇଜ୍, ଯେନ୍ମାନେ ବ୍ୟାୟାମ ବଗେରା କରୁଛନ୍, ସେମାନେ ତାଙ୍କର୍ ଟିପ୍ସ ଦେଇପାରବେ ଯେ କେନ୍ ଏକ୍ସରସାଇଜ୍ କଲେ କେନ୍ ପ୍ରଫିଟ୍ ହେସି, କେନ୍ ପ୍ରକାର ବେନିଫିଟ୍ ମିଲି ପାରସି, ତାର୍ ଉପରେ ଟିପ୍ସ ଦେଇପାରବେ। ଇଟା ବି ବହୁତ ଭଲ୍ ଚାଲସି ଆଉ ଲୋକମାନେ ସର୍ଚ୍ଚ କରିକିରି ବି ଦେଖସନ୍। ତାର୍ପରେ ଆସ୍ଲା ପୂଜା, ଟେମ୍ପୁଲ୍ ବ୍ଲଗ୍। ବିଭିନ୍ନ ଜାଗାରେ ଏବେ ଯେନ୍ତା ଗଣେଶ ପୂଜା ଆସୁଛେ, ଦଶହରା ଆସ୍ବା, ବିଶ୍ୱକର୍ମା ପୂଜା, ତ ବିଭିନ୍ନ ପୂଜା ପେଣ୍ଡାଲରେ କେନ୍ତା ପୂଜା ହେସି, ମନ୍ଦିର୍ ମାନଙ୍କରେ କେନ୍ତା ପୂଜା କରାଯିସି, କେନ୍ ମନ୍ଦିର୍ର କେନ୍ତା ଲୋକେସନ୍ ଆଏ, କେନ୍ତା ସୌନ୍ଦର୍ଯ୍ୟ ସେ ଏରିଆରେ ରହିଛେ, ସେ ବିଷୟରେ ଡିଟେଲ୍ସ ଦେଇପାରବେ, ଯେନ୍ତାକି ଲୋକମାନେ ସେଟା ଦେଖିକିରି ବି ବହୁତଟେ ଯିସନ୍। ତାର୍ପରେ ଆସ୍ଲା ଫୁଡ଼୍ ବ୍ଲଗ୍। ଦେଖୁନ୍, ଫୁଡ଼୍ ବ୍ଲଗ୍ ଗୁଟେ ବହୁତ ଇଜି ଚ୍ୟାନେଲ୍ ଆଏ, ଯେନ୍ତାକି ନିଜେ ଗୁଟେ ସିଙ୍ଗଲ୍ କ୍ୟାମେରାରେ ଯେନ୍ତା ଇଏ ମୋଡ଼୍ରେ କରିପାରବେ, ଇଟାକେ ସେଲ୍ଫି ମୋଡ଼୍ରେ କରିପାରବେ। ଯେନେ ବି ଖାନା ଖାଇ ଗଲେ, ନାସ୍ତା ହଉ କି ମିଲ୍ ହଉ କି ଟିଫିନ୍, ଯେନ୍ଟା ବି ଖାଉଛୁଁ ଆମେ, ସେନର୍ ବ୍ଲଗ୍ ଆପଣମାନେ ଭିଡ଼ିଓ ବନେଇ ପାରବେ। ସେ କେନ୍ତା କେତେ ଦିନ ହେଲାନ କରୁଛନ୍, କେନ୍ କେନ୍ ତିଆରି କରସନ୍, କେନ୍ କେନ୍ ଜିନିଷ୍, ତାର୍ ଟେଷ୍ଟ କେନ୍ଟେ, ଇତାର୍ ଉପରେ ବନେଇ ପାରବେ। ଯେନ୍ତାକି ଡେଲି ଲାଇଫ୍ରେ ଆମେ ବିଭିନ୍ନ ଜାଗା ଯାଉଛୁଁ, ଆଉଛୁଁ, ତ ଇଟା ଗୁଟେ କମନ୍ ଜିନିଷ୍ ଆଏ। ଇଜିଲି ବିନା ଇନଭେଷ୍ଟରେ ସିଙ୍ଗଲ୍ ମୋବାଇଲ୍ ଆପଣମାନେ ମୋବାଇଲରେ କରିପାରବେ। ତାର୍ପରେ ପଲେଇ ଆସ୍ଲା ଟ୍ୟୁସନ୍, ଯେନ୍ଟାକି ଏଜୁକେସନ୍ କ୍ୟାଟାଗୋରୀରେ ଯିସି। ଯେନ୍ମାନେ ଶିକ୍ଷା ଉପରେ ଯାହାର ଆଇଡ଼ିଆ ଅଛେ, ଇଏଟା ସବଜେକ୍ଟ ମାନେ ରହିଛେ, ଯେନ୍ ଟପିକ୍ ମାନେ ରହିଛେ, ସେଟାକେ ଡିସ୍କସନ୍ କରିପାରବେ। ତାର୍ ଉପରେ ଛୁଆମାନକେ ପଢ଼ାଲା ଷ୍ଟାଇଲ୍ରେ ଆପଣମାନେ ଭିଡ଼ିଓ ବନେଇ ପାରବେ, ଯେନ୍ଟାକି ବଡ଼ ବଡ଼ ସେଟଅପ୍ରେ ତ ଯେନ୍ତାକି ଖାନ୍ ସାର୍ ଆଉ ଅନ୍ୟାନ୍ୟ ବଡ଼ ବଡ଼ ଯେ ଟ୍ୟୁସନ୍ ନିଏ ବାଲେ ଅଛନ୍ ଦେଖୁଥିବେ, କିନ୍ତୁ ସେତେ ସେଟଅପ୍ କରବାର ଆବଶ୍ୟକ ନିନ। ଜଷ୍ଟ ଆପଣମାନେ ମୋବାଇଲରେ ଠିଆ କଲେ ଟ୍ରାଇପଡ଼୍ରେ କି କାହାକେ ଗୁଟେ ଭିଡ଼ିଓ ଉଠେଇ କହେଲେ, କେନ୍ସି ବି ବହି ବହରାଲେ, ଯେନ୍ଥିକି ଆପଣଙ୍କର ରୁଚି ଅଛେ, ଯେନ୍ ଉପରେ ଆଇଡ଼ିଆ ଅଛେ, ଯେନ୍ତେ ହିଷ୍ଟ୍ରି ହେଇଗଲା, ଜିଓଗ୍ରାଫି ହେଇଗଲା କି ସାହିତ୍ୟ ହେଇଗଲା, କେନ୍ସି ଉପରେ, ମ୍ୟାଥ୍ ଉପରେ ଯଦି ଆଇଡ଼ିଆ ଅଛେ, ବତେଇ ପାରବେ ଛୁଆମାନକେ। ଆଜି ଡେଟ୍ରେ ଛୁଆମାନେ ବି ବେଶୀ ଭିଡ଼ିଓ ଯେନ୍ଟା ଦେଖୁଛନ୍, ବେଶୀ ମନେ ରଖିପାରୁଛନ୍, ଭଲେ ସେ ସ୍କୁଲରେ ପାଠ ଯେତେ ପଢ଼ୁନ୍। ତାର୍ ପରେ ପଲେଇ ଆସ୍ଲା ଟ୍ରେଡ଼ିସନ୍ ବ୍ଲଗ୍, ଯେନ୍ତାକି ଆପଣମାନେ ବିଭିନ୍ନ ଟ୍ରେଡ଼ିସନାଲ୍ ଭିଡ଼ିଓ ବନେଇ ପାରବେ। ସାନ୍ତାଲ୍ କେନ୍ତା, ତାଙ୍କର୍ ଚଲଣି କାଏଁଟେ, ଯେ ଜଙ୍ଗଲ ମାନଙ୍କରେ ବିଭିନ୍ନ ଜନଜାତିର ଲୋକ୍ ରହୁଛନ୍, ସେମାନଙ୍କର୍ ଭିଡ଼ିଓ ବନେଇ ପାରବେ। କେନ୍ ଟ୍ରେଡ଼ିସନ୍, କେନ୍ ଭଲିଆ ସେମାନେ ସବୁ କାର୍ଯ୍ୟକ୍ରମ, ଯେନ୍ତା ବିଭିନ୍ନ ପ୍ରକାର ପର୍ବ ପାଳନ କରୁଛନ୍, ବିହା କି ଅନ୍ୟାନ୍ୟ ଯେନ୍ ସାମାଜିକ କାର୍ଯ୍ୟକ୍ରମ, ସେମାନେ ସେ କେନ୍ତା ଚଲସନ୍, କେନ୍ ଭଲିଆ ରୀତିନୀତି ତାଙ୍କର୍ ରହିଛେ, ସେ ତାର୍ ଉପରେ ବି ଭିଡ଼ିଓ ବନେଇ ପାରବେ, ଯେନ୍ଟାକି ବହୁତ ଭଲ୍ ଭାଇରାଲ୍ ହେସି, ଆଉ ଏଟା ଲୋକ୍ ଦେଖସନ୍ ମଧ୍ୟ। ତାର୍ ପରେ ପଲେଇ ଆସ୍ଲା ରିପେୟାରିଂ, ଯେନ୍ତାକି ଦେଖୁନ୍, TV, mobile, motorcycle, computer, laptop ଯେନ୍ ମାନେ ବନଉଛନ୍, କାର୍ ଫାର୍ର ଯେନ୍ ଏସେସରିଜ୍ ଫିଟିଂ ହଉଛେ, ବାଇକ୍ ମାନକେ ରେଷ୍ଟୋରେସନ୍ କରିକିରି ଯେନ୍ ଏସେସରିଜ୍ ଲଗା ହେସି, ଇତାର୍ ଉପରେ ଭିଡ଼ିଓ ବନେଇ ପାରବେ, ଯେନ୍ ମାନେ ଇ ସେକ୍ଟରରେ କାମ୍ କରୁଛନ୍। ନର୍ମାଲି ଯେନ୍ ମାନେ ମୋବାଇଲ୍ ବି ରିପେୟାରିଂ କରୁଛନ୍, କେନ୍ତା ମୋବାଇଲ୍ ରିପେୟାରିଂ କରାଯିସି, ଯେନ୍ ମାନେ ମୋଟରସାଇକେଲ୍ ରିପେୟାରିଂ କରସନ୍, କେନ୍ଟା କେନ୍ ଟାଇପ୍ର କେନ୍ତା ପଙ୍କଚର୍ ବନା ହେସି, କେନ୍ତା ସେ କାର୍ବୋରେଟର୍ ସଫା କରାହେସି, ଇ ସବୁ ଜିନିଷ୍ ଉପରେ ଡିଟେଲ୍ସ ଭିଡ଼ିଓ ବନେଇ ପାରବେ, ଯିଏ ଯଦି ଇ ସେକ୍ଟରରେ କାମ୍ କରୁଛନ୍। ଇଟା ବି ବହୁତ ବଢ଼ିଆ କାମ୍ ଦେବା। ଆଉ ପ୍ରୋବ୍ଲେମ୍ ସଲଭର୍ ଏଇଟା ଗୁଟେ, କାହାର ଯଦି ଅସୁବିଧା ହେଇଯାଇଥିବା ବେଲେ ସେ ଭିଡ଼ିଓ ଦେଖିକିରି ବି ମାନେ ସେଟାକେ ତାର୍ ପ୍ରୋବ୍ଲେମ୍କେ ସଲଭ୍ କରିପାରବା। ଲାଷ୍ଟରେ ହଉଛେ 22 ନମ୍ବରରେ ଟେଣ୍ଟ ହାଉସ୍ ଫିଟିଂ ଆଉ ଡିଜାଇନ୍। ଆଜି ଡେଟ୍ରେ ଦେଖୁନ୍, ଟେଣ୍ଟ ହାଉସ୍ଟା ଗୁଟେ କମନ୍ ହେଇଗଲାନ, ପ୍ରାୟ ସମସ୍ତେ ଛୋଟ ମୋଟ ପ୍ରୋଗ୍ରାମ୍ ହେଲେ ବି ଟେଣ୍ଟ ହାଉସ୍ର ୟୁଜ୍ କରୁଛନ୍। ତ ଯାହାର ଟେଣ୍ଟ ହାଉସ୍ ଅଛେ କି ଯେନ୍ ମାନେ ଟେଣ୍ଟ ହାଉସ୍ରେ କାମ୍ କରସନ୍ କି ସ୍ପେସିଫିକ୍ ପର୍ସନ୍ ବି ଯଦି ନିଜେ ଯାଇକିରି ଭିଡ଼ିଓ କରିପାରବେ, ଯେନେ ଟେଣ୍ଟ ଲାଗୁଥିବା, କେନ୍ତା ଟେଣ୍ଟ ଲଗା ହେସି, କେନ୍ କେନ୍ ଡିଜାଇନର ଟେଣ୍ଟ କେନ୍ତା ବନା ଯିସି, ସେଟା କେନ୍ ଟାଇପ୍‌ର ସେମାନେ ଫିଟିଂ କରସନ୍, ଯେନ୍ କାରିଗର ମାନେ, ମିସ୍ତ୍ରୀ ମାନେ ଥିସନ୍, ସେ ପିଲାମାନେ, ତ ତାହାର ଉପରେ ଡିଟେଲ୍ସ ଭିଡ଼ିଓ ବନେଇକିରି ଷ୍ଟାର୍ଟିଂ ନୁ ଲାଷ୍ଟ ତକ୍, ମାନେ ଷ୍ଟାର୍ଟିଂରେ କେନ୍ତା ଥିଲା ଏବଂ ଲାଷ୍ଟରେ କେନ୍ତା ସୁନ୍ଦର ଦିଶଲା, ଯେତେବେଲେ ଟେଣ୍ଟଟା ପୁରା କାର୍ଯ୍ୟକ୍ଷମ ହେଲା, ଲାଇଟ୍ ଫାଇଟ୍ ଲାଗିକିରି କେତେ ବଢ଼ିଆ ଲାଗଲା, ସେ ତାର ଉପରେ ଭିଡ଼ିଓ ବନେଇ ପାରବେ, ଯେନ୍ଟାକି ବିନା ଇନଭେଷ୍ଟରେ, ଲୋ ଏଫର୍ଟରେ ଏବଂ ଲୋ ଇନଭେଷ୍ଟରେ ହେଇପାରବା। ଏଥିରେ ବେଶୀ କିଛି ପଇସା ଆପଣମାନକେ ଖର୍ଚ୍ଚା କରି ନି ଲାଗେ। ମୋବାଇଲଟା ଧରଲେ ଜିତିଗଲେ, ଏକ୍ସଟ୍ରା ଯଦି ନେବେ ବୋଲେ ଟ୍ରାଇପଡ଼ଟା, ଯେନ୍ଟାକି ଟଙ୍କା 1000, 1500, 2000 ଭିତରେ ସିମ୍ପଲି ଟ୍ରାଇପଡ଼ ମିଲିଯିସି ଏବଂ ଇଜିଲି ଆପଣମାନେ କରିକିରି ଭିଡ଼ିଓ କେନ୍ତା ଭାଇରାଲ ହେବା, ଏସଇଓ ଉପରେ ବି ଆମେ ଯିମା। ଯାହାକି ଯେନ୍ଟା ଉପରେ ଜାନବାର ଅଛେ ଯଦି କହେବେ ବୋଲେ ନିଶ୍ଚିତ ଭାବେ ସ୍ପେଶିଆଲ ଭିଡ଼ିଓ ତାର ଉପରେ ବନାମା। ତ ଆଜ୍ ଦେଖିଲେ ଯେ 22ଟା କ୍ୟାଟେଗୋରୀ, 22ଟା ନିଶ୍ ଉପରେ ଆମେ ଡିସ୍କସ୍ କରଲା, ଯେନ୍ଟାକି ଇଜିଲି ଭାଇରାଲ ହେଇପାରବା ଏବଂ ଯେ କେହି ବି କରିପାରବା। ଏନ୍ତା ନୁହେଁ କି ଯେ ବଡ଼େ ସେଟଅପ୍ ଦରକାର ହେ, କି ବଡ଼େ ମୋବାଇଲ ଦରକାର ହେ, କି ବଡ଼େ କ୍ୟାମେରା ଦରକାର ହେ। ନର୍ମାଲ ମୋବାଇଲ ଯେନ୍ଟା ୟୁଜ୍ କରୁଛନ୍, କ୍ୟାମେରା ଟିକେ ଠିକ୍ ଥିବାର କଥା, ଭଏସ୍ ଠିକ୍ ଠାକ୍ ଆସୁଥିବାର କଥା, ସେଥିରେ ଯଦି ବ୍ୟବହାର କରିକିରି ଆପଣ କରବେ, ନିଶ୍ଚିତ ଭାବେ ଭାଇରାଲ ହେବା, ଏଥିରେ ତିଲେ ମାତ୍ର ସନ୍ଦେହ ନାଇନ।